ଗୋ ଭୂମି ସୁତା ମୋର ରାମ। ଏ ନିନି, କେନ୍ତା କେନ୍ତା କରସନ୍? ହଁ, କେନ୍ତା କେନ୍ତା କରସନ୍? ହଏ। ଇଲୋ ବହୁ। ଆମର୍ ଢୁଲିଆ, ନିସିଆ, ଫେବର ବାଲା, କ୍ୟାସିଓ ମାଷ୍ଟର, ସଭେ କାଣା ହେଇଛେ ଜାନଛ? କାଣା ହେଇଛେ? ଇମନକେ ଝୁମୁରା ବ୍ୟବହାର ଧରଲାନ। ହେନ୍ତା ଏ କେଁ? ହଁ। ବେଲେ ନିନି ଲୋ, ବେଲେ ତମର ଦାଦା ଯେନ୍ଟା ପଚରିଛନ୍, ହେଟା ସର୍ଟ ହିସାବେ ଟିକେ। ହଁ, ସର୍ଟ ସର୍ଟ ହିସାବେ କହିଦେମା। ହେନ୍ତା ତ ସକାଲ ପାଇ ଯିବା। ହଁ, ସକାଲ। ବେଲେ ସତ୍ୟ ଯୁଗେ ବିଷ୍ଣୁ ଭଗବାନ ଯେତେବେଲେ ସମୁଦ୍ର ମନ୍ଥନ ନାଇଁ ହେଲା କେଁ? ହେଲା। ସେତେବେଲେ ଅସୁର ଆଉ ଦାନବ ଅସୁର ଆଉ ଦେବତା ମାନେ ବୋଲା। ଦେବତା ମାନେ ଯେତେବେଲେ ତାମାନେ ସେ ଆମର ବାସୁକୀ ନାଗକେ ତାମାନେ ଘିଚି ଘିଚି, ଘିଚି ଘିଚି। ମହେନ୍ଦ୍ର ପର୍ବତକେ, ହଁ। ହେନୁ ମୁଇଁ ତାମାନେ ଜନ୍ମ ହେଲି। ସେନୁ ଜନ୍ମ ହେଲା। ହଁ, ଆଉ ମୋର୍ ନାଁ ଲକ୍ଷ୍ମୀ ହେଲା। ଲକ୍ଷ୍ମୀ ହେଲା। ଯେ ସେତେବେଲେ ଅମୃତ ବି ବାହାରଲା। ଅମୃତ ବି ବାହାରଲା। ହଁ, ସେ ଟାଇମ୍ ଥି ତାମାନେ ସତ୍ୟ ଯୁଗେ ବିଷ୍ଣୁ ଭଗବାନ ବି ମୋହିନୀ ରୂପ ନେଇଥିଲେ। ନେଇଥିଲେ। ଯେ ହେଥିର୍ ଲାଗି ଇ କଲି ଯୁଗେ ଘଲା ଆମେ ସେ ବିଷ୍ଣୁ ଅଂଶିଆ ଆମେ ଓ କହିକରି ତ୍ରେତୟା ଯୁଗେ ଭେ ହେଇଛୁଁ, ହେନ୍ତା ବିଷ୍ଣୁ ଅଂଶିଆ। ହେଥିର୍ ଲାଗି ସବୁ ଯୁଗେ ଆମର୍ ଦେହେ ତାମାନେ ବିଷ୍ଣୁ କଲା ଅଛେ କହିକରି ଇହାଛିନି ଭି ଆମେ ନାରୀ ବେଶ ଧରିକରି ନାଚୁଛୁଁ। ତାମାନେ ନାଚି ପାରୁଛୁଁ ଲୋ। ସର୍ଟ ହିସାବେ ତାକେ କହି ଦଉଛେଁ, ଟାଇମ୍ ଭି ଟିକେ ସର୍ଟ ହେ। ହେନ୍ତା ଲମ୍ବା ବେଲେ ତ ଗଲା। ବହୁତ ବି ହେଇଯିବା। ବେଲେ ନାଇଁ ଗୋ ଦାଦା, ଯେ ତମେ ତ ନି ଶୁନବାର ନା, ତମେ ଟେଟ ବେଟ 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 କରୁଛ। ବେଲେ ଗେହ୍ଲେଇ। ନାଇଁ ଲୋ ବୋହୁ। କାଁ ହେଲା? ଯେ ଶୁନ ତ, ମୋର୍ ଦାଦାକେ ପଠେଇ ଦେଉନ ନ ଗୋ, ଷ୍ଟନ୍ ହେଇଛନ୍, ଅଧା ହେଇଯାଇଛେ। ବେଲେ ତାଙ୍କର ଭାର୍ ଖୁରା ଆନ। ତାଙ୍କର ଭାର୍ କିନ ଅଛି? ହେଟା, ହେଟା। କିଛି ନାଇଁ ନା। କର। ଲେ। ତୋରଟା ଯାଇଛେ, ତାପରେ ଆମରଟା ନା। ଆହା ଛାନ୍ଦୁଲି ଡୋର ବାରିକୁ ସଜାଇ। ଏ ନିନି। ବସେଇ ଦେମା କେଁ ଲୋ? ଆଉ କେନ୍ତା କରମା ଲୋ, ଟାଇମ୍ ହେଲାନ। ସତେ? ସତେ ଲା। ନାଇଁ, ବଟା ତାଙ୍କା ବୋଲୁଛେ। ଏ ମା, ମନ୍ ମନ୍ ବି ହେନ୍ତା ଲାଗୁଛେ, କାଁ କରବ? ହିଆଡ଼େ ଗିଆ ତମର ଭୁକେ ମରୁଥିବେ ନା। ଛାନ୍ଦୁଲି ଡୋର ବାରିକୁ ସଜାଇ, ଦଧି ଭାର ରାଧା ତେଲେ ବୁହାଇ। ଯାଅ ପ୍ରାଣନାଥ ନ କର ଡେରି। ଅଗଷ୍ଟ ଯିବାକୁ ଜଙ୍ଗଲ ବାଟେ ଗୋ ବାଘ ଭାଲୁଙ୍କର। ଆହା ଧରିଥିବ ବାଡ଼ି, ହୋଇଥିବ ନିନି ଦାଦା ଗୋ ନିନି ଦାଦା ଗୋ ନିନି ଦାଦା ଗୋ ନିନି ଦାଦା। ତୁମେ ଚାଲୁଥିବ ଧୀର ଧୀର ନିନି ଦାଦା ଗୋ। ହଇ କି ପ୍ରାଣନାଥ, ଦେଖ, ଦେଖି କରି ଯିବ। ଏ ମା, କୁକୁରା ଡାକି ଆସବ ଗୋ। କାଁ କରମି? କୁକୁରା ଡାକି ଆସବ। ପଚାସିମି? ନାଇଁ, କୁକୁରା ଡାକି ଆସବ। କୁକୁରା ଡାକି ଆଇଲେ କାଁ କରମି? ନାଇଁ, ସେ ଗୋ ଯେତେ ପୋଲ ପୁଆଲ ଥିବା ଜିନିଷ ସକଲିଲା। ଓହୋ। ଖର୍ସି ଫିକିମି ବଲ୍। ଆଗୋ ଦାଦା ଯ। ନାଇଁ ଲୋ, ବେଲେ ଗୁଟେ କଥା ଏ। ଆଗୋ ମାମୁଁ, ଆମକେ ନେଇ ଛାଡ଼ନି ଗୋ। ଏ ନାଇଁ ଲୋ ବୋହୁ। କାଣା? ଏ ମୋର୍ ଦାଦା ଭାଇ ଗଲି ଯେ ଦେଖ ତ ମତେ କେନ୍ତା, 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 କେନ୍ତା। ସତେ ଭାଇ, ମୋର୍ ଛାତି ତ ଧକ୍ ଧକ୍ କରୁଛେ, ଦି ନନ୍ଦ ବୋଲ। ଏ ମତେ ଭଲା। ତମକେ ଉପର ଛଳକେ କହୁଥିଲି ମୁଇଁ, କେନ୍ତା କରବ ଯେ ନା ଗୋ? ସତେ କହ, ମାମୁଁ ଗୋ, ଏ ମୋର୍ ବୋହୁ କେନ୍ତା ଜାନିଛ? ମୋର୍ ଦଦା ଭାଇ ଗଲା ବଣିଆ ହେଲା, ମୁଇଁ ଏତା ଭାଗଲା ଯେ କେଁ ହେଲା? ମୁଇଁ ତ ଘରେ ଅଛେଁ, ଖୁସଖୁସା କରି କହୁଛେଁ ରେ, ମୁଇଁ ଏତା ଜୋରେ କଷ୍ଟ କେ ବୋଲଛେଁ। ହେଥିଲାଗି ମନେ ନି ପକେ ନା ଗୋ। ନିଜର୍ ଦଦାକେ ନିଜେ ମନେ ନି ପଡ଼ବା ଗୋ। ନାଇଁ ଲୋ ବୋହୁ।